ତ ହ୍ୟାଲୋ ଷ୍ଟୁଡେଣ୍ଟସ୍, ଆଜି ଆମେ ଇଂରାଜୀର ଗୁଟେ ନୂଆ ଚାପ୍ଟରକେ ନେଇକରି ଆସିଛୁଁ, ଯେନ୍ଟାକି ଆମେ ପ୍ରିପୋଜିସନ୍ ବୋଲିକରି କହେସୁଁ। ତ ପ୍ରିପୋଜିସନ୍ କାଣା ହେ, ଆମେ ସେଟାକେ ଟିକେ ଧ୍ୟାନ ଦେଇକରି ଦେଖୁଁ। ତ ପ୍ରିପୋଜିସନ୍ ହେଉଛି ଏକ ଏପରି ଶବ୍ଦ ଯାହା ନାଉନ୍ କିମ୍ବା ପ୍ରୋନାଉନ୍ ଓ ବାକ୍ୟର ଅନ୍ୟାନ୍ୟ ଶବ୍ଦମାନଙ୍କ ମଧ୍ୟରେ ସମ୍ପର୍କ ଦର୍ଶାଏ। ଏହା ସାଧାରଣତଃ ଆମକୁ ସ୍ଥାନ, ସମୟ, ଦିଗ କିମ୍ବା କାରଣ ପ୍ରକାର ବିଷୟରେ ଜଣାଏ। ଯେନ୍ତାକି ଆମେ ଇଛନ୍ ଦେଖିଲୁ, କାଏଁଟା ଥିବା ନା ସେଟା ସ୍ଥାନକେ, ସମୟକେ, ଦିଗକେ କିମ୍ବା କାରଣକେ ଦର୍ଶେଇ କରି ନାଉନ୍ ଓ ପ୍ରୋନାଉନ୍ ଭିତରେ ସେ ସମ୍ପର୍କକେ ଯୋଡ଼ବା। ତ ଏବେ ଦେଖୁଁ ଯେ ପ୍ରିପୋଜିସନ୍ ଆକ୍ଚୁଆଲି କାଣା ହେ ଆର୍ କେନ୍ ପ୍ରକାର ସେ ଯୋଡ଼ୁଛେ। ତ ପ୍ରିପୋଜିସନ୍ ଅଛେ, ଇ ପାଖେ ଇନ୍ ଅଛେ। ଇନ୍ ହେଲା ଇଂରାଜୀ ଶବ୍ଦ, ଆଉ ଓଡ଼ିଆ ତାର ମିନିଂ ହେଲା ଭିତରେ। ତ ଏତାର ଏକ୍ଜାମ୍ପଲ୍ ଦେଖ, "He is in the room." ସେ ଘର ଭିତରେ ଅଛି। ଅର୍ଥାତ୍ he is, ତ ହି କେନ୍ଟା? ହି ହେଲା ନାଉନ୍ ଏ, ହଁ କି ନି? He is in the room. କେନ୍ ଭିତରେ ଅଛେ ନା କୋଠରୀ ଭିତରେ ଅଛେ। ତ ଦେଖିଲେ ତ ଆମର କେନ୍ଟା? ଇନ୍ the room ବେଲା ତ ଇନ୍, ଯେନ୍ ଇନ୍ ଅଛେ କି ନି, ତ ଇ ପାଖେ ବି ଇନ୍ ଅଛେ, ଅର୍ଥାତ୍ ସେ ଘର ଭିତରେ ଅଛେ। ଅର୍ଥାତ୍ ଆମର ଯେ ନାଉନ୍‌କେ ଆର୍ ପ୍ରୋନାଉନ୍‌କେ କାଣା କଲା? ସେ ଯୋଡ଼ଲା। କେନେ ଯୋଡ଼ଲା? ଇନ୍ ଯୋଡ଼ଲା। ତ ଇ ପ୍ରକାର କାଣା ଆସି ଇନ୍ ଗୋଟେ ପ୍ରୋନାଉନ୍ ବୋଲିକରି ଆମେ ଜାନ୍ନୁ। ଏବେ ଦେଖ, ଆମେ ଆର୍ ନେକ୍ସଟ ଆର୍ ଗୋଟେ ଏକ୍ଜାମ୍ପଲ୍ ଦେଖମୁ, ଅନ୍ ଦେଖମୁ। ଅନ୍ ବେଲେ କାଣା? ଉପରେ ଅଛେ, ଉପରେ। ଅନ୍‌ର ଅର୍ଥ ଉପରେ। ତ the book is on the table. ତ ବହିଟା କେନେ ଅଛେ? ବହିଟା ଟେବୁଲ୍ ଉପରେ ଅଛେ। ଅର୍ଥାତ୍ ତାର ରହିବା ସ୍ଥାନକୁ ଦର୍ଶାଲା। କେନେ ଦର୍ଶାଲା? ଅନ୍ the table ବେଲା, ଅର୍ଥାତ୍ ବହିଟା କେନେ ଅଛେ? ଟେବୁଲ୍ ଉପରେ ଅଛେ। ତ ଏଇ ଯେନ୍ ଅନ୍ ଶବ୍ଦ, ଇନ୍ ଗୋଟେ, ଅନ୍ ଗୋଟେ, ଏଇଟା ସବୁ କେନ୍ଟା ଏ? ଏଇଟା ସବୁ ପ୍ରିପୋଜିସନ୍ ଏ। ଏବେ ଦେଖ, ଆର୍ ଗୋଟେ ଆମେ ନେକ୍ସଟ ଆର୍ ଗୋଟେ ଏକ୍ଜାମ୍ପଲ୍ ଦେଖମୁ, ଅଣ୍ଡର। ଅଣ୍ଡର ବେଲେ କେନ୍ଟା ଏ? ତଲେ। ତ the cat is under the table, ଅର୍ଥାତ୍ ବିଲେଇଟି କେନ୍ ପାଖେ ଅଛେ ନା ବିଲେଇଟି ଟେବୁଲର ତଲେ ଅଛେ। ତ ଆମେ ଜାନ୍ନୁ ଯେନ୍ ପ୍ରୋନାଉନ୍ ଆର୍ ନାଉନ୍ ଭିତରେ ଯେନ୍ ମଝିରେ ଯେନ୍ ଶବ୍ଦ ଗୋଟେ ଅଛେ, ତଲ, ଉପର, ଭିତର, ତ ଇ ସବୁ ଶବ୍ଦ ମାନକେ ଆମେ ପ୍ରୋନାଉନ୍ ବୋଲିକରି କହେସୁଁ। ତ ଇଟା ହେଲା ଆମର୍, ଇଟା ଥିଲା ଆମର୍ କେନ୍ଟା, ଆମର୍ ସଂଜ୍ଞାବାଚକ ଥି ଆମେ ଦେଖିଲୁ ଯେ ପ୍ରିପୋଜିସନ୍ ହେଉଛି ଏକ ଏପରି ଶବ୍ଦ ଯାହା ନାଉନ୍ କିମ୍ବା ପ୍ରୋନାଉନ୍ ଓ ବାକ୍ୟର ଅନ୍ୟାନ୍ୟ ଶବ୍ଦମାନଙ୍କ ମଧ୍ୟରେ ସମ୍ପର୍କକୁ ଦର୍ଶାଏ। ଏହା ସାଧାରଣତଃ ଆମକୁ ସ୍ଥାନ, ସମୟ, ଦିଗ କିମ୍ବା କାରଣ ପ୍ରକାର ବିଷୟରେ ଜଣାଇଥାଏ। ତ ଆମେ ଏଟା ବୁଝଲୁ ଆର୍ ଦେଖିଲୁ, କିନ୍ତୁ ଏବେ ଦେଖ, ଆମର୍ ଆଞ୍ଚଲିକ ଭାଷାନେ ଏଟାକେ ମୁଇଁ ଆମର୍ ଲୋକାଲ୍ ଭାଷାନେ ଟିକେ ବୁଝାସି, ଯେନ୍ଟାକି କେତେ ସହଜ୍ ଥି ବୁଝି ହେବା ଆର୍ କେତେ ଜଲ୍ଦି ବୁଝି ପାରମୁ, ସେଟା ଟିକେ ଇଛନ୍ ଆମେ ଦେଖମା। ତ ଦେଖ, ଏବେ ଦେଖ, ଏବେ ଆମେ ତାକେ ସହଜରେ ବୁଝମୁ। ଆମେ ଦେଖମୁ, ହୁଏତ କେନେ ହେତ୍କି ପଢ଼ିକରି ନେ ବି ବୁଝି ପାରୁଥିବା, କିନ୍ତୁ ଇଛନ୍ ଆମେ ଏଟାକେ ଭଲ୍ ଭାବରେ ବୁଝମୁ। ତ କାଣା ଲେଖମୁ ଏଟା? ପ୍ରିପୋଜିସନ୍। କାଣା ହେ? ପ୍ରିପୋଜିସନ୍ ହେ। ତ ଇଟାକେ ଇଛନ୍ ଆମେ କେନ୍ତା କରି ବୁଝି ପାରମୁ? ଇଟାକେ ଇଛନ୍ ଆମେ ସର୍ଟକଟ୍ ଥି ବୁଝବାକେ ଗଲେ, ଇଟାକେ, ଇ ଶବ୍ଦକେ ଆମେ ଦୁଇ ଭାଗ କରମୁ। କେନ୍ତା ଦୁଇ ଭାଗ କରମୁ? ପ୍ରି ଗୋଟେ କଲୁ, ଆର୍ ଇ ପାଖେ ପୋଜିସନ୍ କଲୁ। ଅର୍ଥାତ୍ ଆମେ ଜାନଲୁ ପ୍ରି ବେଲେ କେନ୍ଟା? ପୂର୍ବ, ଆଉ ପୋଜିସନ୍ ବେଲେ ସ୍ଥାନ। ଅର୍ଥାତ୍ ଯେକୌଣସି ବ୍ୟକ୍ତି ହୋ, ସ୍ଥାନ ହୋ, ତାର୍ ଆଗବାଟ ଯେନ୍ଟା ଯଦି ଲାଗ୍ବା ବେଲେ ଆମେ ତାହାକେ ପ୍ରିପୋଜିସନ୍ ବୋଲିକରି କହିପାରମୁ। ଇଛନ୍ ଯେନ୍ତା ଧରି ନିଆଯାଉ, the beggar is at the gate. ଅର୍ଥାତ୍ the beggar is at the gate, ଆମେ କାଣା ବୁଝଲୁ ନା ଭିକାରୀଟି ଦୁଆରେ ଅଛି। ଭିକାରୀଟି କୋଉଠି ଅଛି ନା ଦୁଆରେ ଅଛି, ଦୁଆରେ ଅଛି। ତ ଯେନ୍ ଇଟା ଗେଟ୍ ଅଛେ କିନି, ଅର୍ଥାତ୍ ଗେଟ୍‌ର ଆଗବାଟ ଦେଖ, ପୋଜିସନ୍ ହେଲା, ଇଟା ଗୋଟେ ପୋଜିସନ୍ ହେ, ଜାଗା ହେ। ଇତାର୍ ଆଗବାଟ ଯେନ୍ ଅଛେ, କାଣା ଅଛେ? ଏଟ୍ ଅଛେ। ତ ଆମେ ଜାନିଗଲୁ ଯେ ଇ ଏଟ୍ ଗୋଟେ କାଣା ହେ? ଏଟ୍ ଗୋଟେ ପ୍ରିପୋଜିସନ୍ ହେ। କେନ୍ଟା ହେ? ପ୍ରିପୋଜିସନ୍ ହେ। ତ ଇ ପ୍ରକାର ଆମେ ଏବେ ଜାନି ପାରଲୁ, ଯାହା ବି ଆମେ ଆଗବାଟ ଦେଖଲୁ, ହୁଏତ ଆମର୍ ମୁଣ୍ଡେ କିଛି ଢୁକି ଥିବା ନାଇଁ ଥିବା, କିନ୍ତୁ ଇଛନ୍ ଯଦି ଆମେ ଦେଖମୁ ତ କିଛି ମାତ୍ରାରେ ଆମର୍ ସଞ୍ଚୟ ଟିକେ ଦୂର ହେଇଥିବା। ତ the beggar is at the door, ଇଟା ଗୋଟେ ଏକ୍ଜାମ୍ପଲ୍। ଏବେ ସେକେଣ୍ଡ ଏକ୍ଜାମ୍ପଲ୍ ଦେଖ। ତ the book is in the bag. ବହିଟା କେନେ ଅଛେ? The book is in the bag. In the bag ବୋଇଲେ କାଣା? ବହି ଭିତରେ ଅଛେ, ବ୍ୟାଗ୍‌ର ଭିତରେ ଅଛେ ବହି। ତ ଯେନ୍ ଆମେ ଦେଖଲୁ, ଇଟା ଯେନ୍ତା ଗେଟ୍ ହେଲା, ଇଟା ହେଲା ବ୍ୟାଗ୍, ବ୍ୟାଗ୍‌ର ଯେନ୍ତା ଭିତରେ ଅଛେ, ଇନ୍ the bag, ଅର୍ଥାତ୍ ବହି ଭିତରେ ଅଛେ, ଗେଟ୍‌ରେ ଠିଆ ଉଠିଛେ। ତ ଇଟା ସବୁ କେନ୍ଟା ହେ? ଇଟା ସବୁ ପ୍ରିପୋଜିସନ୍। ଅର୍ଥାତ୍ ଆମକେ ଏଭେ ପ୍ରିପୋଜିସନ୍ ମନେ କର ଯଦି ପରୀକ୍ଷାନେ ପଡ଼ିଯେ ଆର୍ କହେବା ଯେ ରିକଗ୍ନାଇଜ୍ ଦ ପ୍ରିପୋଜିସନ୍ ଆର୍ ପ୍ରିପୋଜିସନ୍‌କେ ଚିହ୍ନାହ ଯଦି ପଡ଼ିଯେ ବା ଆର୍ ଆମକେ ବିଭିନ୍ନ ପ୍ରକାର ଯେନ୍ତା ପ୍ରଶ୍ନ ଆସ୍ବା ଯେ ଦେଇଥିବା, ଯେନ୍ତା ବନ୍ଧନୀ ମଧ୍ୟରେ ଥିବା ଆର୍ ପ୍ରିପୋଜିସନ୍‌କେ ବାଛିକରି ଲେଖ ଯଦି ଥିବା ବେଲେ ଆମେ ଫଟ୍‌ରେ ଜାନି ପାରମୁ। ତ ଇ ପ୍ରକାର ଆମେ ଜାନ୍ଲୁ ଯେ ପ୍ରିପୋଜିସନ୍ ଆମେ ଯାହା ବି ବୁଝି ପାରଲୁ। ତ ଷ୍ଟୁଡେଣ୍ଟସ୍ ମାନେ, ନେକ୍ସଟ ପୁଣି ଥରେ ଆମେ ନୂଆ ଭିଡ଼ିଓନେ ପହଞ୍ଚମୁ। ଆର୍ ଯଦି ଭିଡ଼ିଓ ଯଦି ଭଲ୍ ଲାଗଲା, ଦୟାକରି ଏଟାକେ ଟିକେ ଲାଇକ୍ କରବେ, ସେୟାର କରବେ, ଆରୁ ତମର୍ ସାଙ୍ଗମନକେ ବି ଯେନ୍ ଅଛେ ପାଠକେ ସେଟା ଜଣାବାର୍ ଲାଗି ଏଟାକେ ସବସ୍କ୍ରାଇବ୍ କରବେ ଆରୁ ସେୟାର କରବେ, ତାକି ସମସ୍ତେ ପଢ଼ବେ, ନିଜେ ପଢ଼ବେ। ଧନ୍ୟବାଦ।